ସୋ ଗାଇସ୍, ଦେଖିପାରବ, ଇନ ଶୁଇଲ୍ ନାଇଁ କହ ଭାଇ। ତକଲିଫ ମହା। ହେ ଗାଇସ୍, ନମସ୍କାର, ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁନାଲ ଲାଇଫଷ୍ଟାଇଲ୍ ଭ୍ଲଗ୍‌ରେ ଆଉ ନୂଆ ଭିଡ଼ିଓରେ। ଜୟ ମା ସମଲେଇ। କେନ୍ତା ଅଛ, କମେଣ୍ଟ କର। ମୁଇଁ ତ ବହୁତ ଭଲ୍ ଅଛେଁ ଆଉ ଶୀତ୍ ବହୁତ ଦଉଛେ, ତ ଆପଣମାନଙ୍କର ସାଇଡ଼୍ ଶୀତ୍ ଦଉଛେ କେଁ, କମେଣ୍ଟ କର। ତ ଚାଲ, ଏକ୍ଚୁଆଲି ମୁଇଁ ଖେତ୍ ଯାଉଛେଁ ଆଜିକା। ଦେଖ, ଇଛନ୍ ସକାଲୁ ସକାଲୁ। ଆଉ ଦେଖ, ସୂର୍ଯ୍ୟ ଦେବତା ଆଉ ସିଆଡ଼େ ଆମର୍ ଡୁଲି ଅଛେ, ଦେଖିଥିବ। ତ ଚାଲ ଯିମା। ଓ ସ୍ନେହା ଛାଣି ତାଲ ଭାଇ ଇଛନ୍ ତକ୍ ହୁଏ ଦେଖ ପୁରା ସବୁଆଡ଼େ। ଆଉ ଆଜିକା ଟିକେ ଲେଟ୍ ହେଇଗଲା, ଆଉ ଟିକେ ଜଲ୍ଦି ଉଠଲେ ସୁକୁନ ମିଲସି ଭାଇ, ସୁକୁନ। ତ ଚାଲ ଯିମା। ସୋ ଗାଇସ୍, ମସ୍ତ ଭିଉ ଦେଖ। ଏକ୍ଚୁଆଲି ଇନ ଦେଖବାର୍ ଲାଗି ମସ୍ତ ଲାଗ୍ସି ଇ ସିନ୍ ଏକା ଦେଖ। ଗାଇସ୍, ଗୁଡ୍ ମର୍ଣ୍ଣିଂ ଗାଇସ୍ ସବକୁ। ଆଉ ଦେଖ ଭାଇ, ଇ ସିନ୍ ଦେଖବାର୍ ଲାଗି ବହୁତ ସୁକୁନ ଲାଗ୍ସି ଗାଇସ୍। ଆପଣମାନେ ଯଦି ଫାର୍ମର ଘର କି କେନ୍ ଭିଲେଜରୁ ବିଲଙ୍ଗ କରୁଛନ୍ ବେଲେ ଆପଣକେ ପୁରା ସୁକୁନ ମିଲବା। ଆଉ ଯିଏ ଭାଇ ଟାଉନ୍ ଥି ରହୁଛେ, ସେ ତ ଏନ୍ତା ସିନ୍ ଦେଖବାର୍ ଲାଗି ନାଇଁ ବି ପାଏ। ତ ଦେଖ, ତ ଚାଲ ଯିମା, ଏକ୍ଚୁଆଲି ଫାଇନାଲି ପହଞ୍ଚମା ଆମର୍ ଖେତ୍। ତ ଚାଲ। ସୋ ଗାଇସ୍, ଆସିଗନି। ଏକ୍ଚୁଆଲି ମୁଇଁ ଇନ ଦେଖବାର୍ ମିଲଲା ଯେ ଦେଖନ୍, ଆମର୍ କରଲା ଏକ୍ଚୁଆଲି ହେଉଛେ, ଇଟା କାଣା ଏନ୍ତା ହେଇଯାଉଛେ, ତ ଔଷଧଟେ ଆନବାର୍ ପଡ଼ବା। ଦେଖନ୍, ପୁରା ହଲଦିଆ ହଲଦିଆ ହେଇଯାଇଛେ। ଆଉ ପତର୍ ମାନେ ବି ହଲଦିଆ ହଲଦିଆ ହେଇଯାଇଛେ ଦେଖ। ଆଉ ଇନ ଦେଖି ନଥିଲା। ହଁ, ଇଆଦେ ଦେଖ, ପୁରା ହଲଦିଆ ହଲଦିଆ ହେଇଯାଉଛେ। ତ ଚାଲ। ସୋ ଗାଇସ୍, କରଲା ତୁଲମା ଆଜିକା। ତ କେତେ ବାହାରବା, ଚାଲ ଦେଖମା। ଛିଙ୍ଗ୍ଲି ନାଇଁ ହେବାର୍ ଗାଇସ୍, କାଣା ତୁଲବ କରଲା କେ। ତ ଚାଲ ତୁଲି କରି ଦେଖାମି ତମକେ, ଦୁଇଟା ତୁଲିଛେଁ। ସୋ ଗାଇସ୍, ଦେଖ, 1 କିଲୋ ବାହାରଲା। ଆଉ କରଲା ଟିକେ ପାଚି ଯାଉଛେ, ଇଟା ଔଷଧ ଟିକେ ମାରବାର୍ ପଡ଼ବା। ତ ଚାଲ। ସୋ ଗାଇସ୍, ଦେଖ, ବଡ଼ ବଡ଼ କରଲା, ପୁରା ଏକ ବିତା ହେବା ଗାଇସ୍, ଏକ ବିତା। ଦେଖ। ସୋ ଗାଇସ୍, ଦେଖି ପାରବା, ଇଟା କହେସନ୍ ସୁଇଲ୍, ଦେଖିନିଅ। ତ ଇଠାନେ ଜଷ୍ଟ ଟିକେ କର୍ ଏଟା ହେଇଛେ, ହେଥିର୍ ଲାଗି ଏନ୍ତା ବନ୍ଧା ହେଇଛେ, ପଟକି ଯାଇଛେ। ଆଉ ଫାଇନାଲି ପହଞ୍ଚି ଗନୁ। ଆଜିକା ଆମର୍ ଧାନ୍ ବହୁଛୁଁ, ସବୁଦିନ କାଟଲାଟା। ତ ଚାଲ ବହେମା, କାଣା ହେଉଛେ, କେନ୍ତା ହେଉଛେ ଦେଖମା। ତ ଚାଲ, ଦେଖ, ବନ୍ଧା ହେଉଛେ। ସୋ ଗାଇସ୍, ଦେଖିପାରବ, ଇନ ସୁଇଲ୍ ନାଇଁ କହ ଭାଇ, ତକଲିଫ ମହା ପୁରା। ପାଗଲ୍ ହେଇଯିବାଟେ। ଆଉ ଆମରଟା ବହୁତ ଦୂର ନେବାଟା ହେଇଯାଉଛେ, ନାଇଁ କହ ପୁରା। ସୋ ଗାଇସ୍, ଦେଖ, ଇଛନ୍ ଇଟା ନଉଛୁଁ ଆଉ ବାନ୍ଧମା। ତ ଚାଲ ଭାଇ, ଦେଶୀ ଯୁଗାଡ଼ କରାହେଇଛେ, ଦେଖେଇ ଦଉଛେଁ ରହ। ଦେଖ, ଗୁଟେ ବୁଡ଼େଇ କରି ଦେଇ ଦେଇଛେଁ। ଆଉ ଦେଖ, ଆଉ କାଣା ହେଉଛେ, କେତେ ଟାଇମ୍ ଯାଉଛେ, ଦେଖମା ଚାଲ। କେତେ ସରଲା ଦେଖାମି ଚାଲ। ହଁ, ସରିଗଲା ନା, ଜଷ୍ଟ ଇଆଡ଼େ ଅଛେ ଟିକେ ବାରି ବାନ୍ଧବାଟା। ଆର୍ 20-30ଟା ରହେଲା ତ। ଫାଇନାଲି ହେଇଗଲା। ଦେଖ, ନନି ବେଲାର ଟେନସନ୍ ହଉଛେ। ହଏ। ଆଉ ମୋରଟା ଇନ ଅଛେ ଦେଖ। ଆଉ ଇଆଡ଼େ ଗୁଟେ। ତ ଚାଲ, ଆମର୍ କାଲୁ ବିଲୁ ଦେଖ କେନ ଚରୁଛନ୍ ଯେ। ସୋ ଗାଇସ୍, ଦେଖ, ଏତ୍କି ଧରନ ନା, ଆର୍ ବାକି ଅଛେ, ଇଛନ୍ ଯାଉଛୁଁ ଆନି। କରସି ଦେଖ ଗାଇସ୍, ତମକେ ଇଛନ୍ ଦେଖେଇଦେମି। ଇଛନ୍ ଆନଲା ବେଲେ କେନ୍ତା ସାଉଣ୍ଡ ହେସି ଯେ ଇନ, କେଁ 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 କରସି। ଦେଖ, ଚାର୍ ଜଣ ଦୁହାରୁଛୁ ଭାଇ, ଫିର୍ ବି ନି ସରବାର୍। କେଁ କରବ? ଇଭିନିଂ ଟାଇମ୍, ଫୁଲ୍ ଇଭିନିଂ ହେଇଗଲା ନା, ଗୁଡ୍ ଇଭିନିଂ। ଦେଖ, ମସ୍ତ ସିନ୍ ଆସୁଛେ। ଫାର୍ମର ବୟ ଏନ୍ତା ସିନ୍ ଦେଖିଲେ ବେଷ୍ଟ ସିନ୍ ଆଉ ସୁକୁନ ମିଲସି ଗାଇସ୍। ତ ଦେଖ, ଇଛନ୍ କାଣା କାଣା ମାନେ ବୁନିଟା, ବିରି କିଏ ମୁଗ୍ ବୁନିଛନ୍, ଆମ ଘରେ ବୁନିଛୁଁ। ତ ଚାଲ। ଏଇ ଦେଖ, ସାଉଣ୍ଡ ଶୁନ।